ହ୍ୟାଲୋ ଗାଇସ୍, ସକାଲ ପହ ପହନୁ ଚାଲ। ଇହାନି କେତେ ବଜିଛେ ଆମର, ଘଡ଼ି ତ ନେବିନି, ଘଡ଼ି ଦେଖୁଛେଁ, 5:10 ହେଇଛେ। ସକାଲ ପହ ପହନୁ ବରଗଡ଼ କେନ୍ତା ଦିଶୁଛେ ଟିକେ ଦେଖଉଛେଁ ତମମାନଙ୍କୁ। ଏ ଜାଗା ଦେଖୁଥିବ, ଏଇଟା ହଉଛେ ଆମର ମହାନ୍ତିପଡ଼ା। ତ ଇନୁ କାଲି ଭୋଗ ଦିଆ ହଉଥିଲା, ଆଉ ଯଜ୍ଞ ବି ଇନୁ କରାହେଇଥିଲା, ଯେନ୍ ଭିଡ଼ିଓ ଅପଲୋଡ଼ କରିଛେଁ, ଦେଖି ସାରିଥିବ ନ। ତ ଏଇଟା ସରିଯାଇଛେ ମେଢ଼ଟା। ତ ଆମେ ଇଫାଲୁ ସେ ରାଉଣ୍ଡଟା ଷ୍ଟାର୍ଟ କର୍ମା ଇ ଜାଗାନୁ। ଆମର ଗାନ୍ଧୀ ପାର୍କ ରୋଡ଼ ଆଟୁ ଏଇଟା ଷ୍ଟାର୍ଟ କରିଥିଲି। ତ ଇଆଡ଼ୁ ଯିମା କାଲୀ ମନ୍ଦିର, କାଲୀ ମନ୍ଦିର ଆଗରେ ଦେଖଉଛେଁ। ତାପରେ ସିଧା ରାଉଣ୍ଡଟେ ମାରିକରି ଆମର ଗାନ୍ଧୀ ଛକ୍ ଯାଇକରି, SP office ଛକ୍, ଗାନ୍ଧୀ ଛକ୍ ଯିମା, ବାନ୍ଧୁ ଟିକରା, ଖଜୁର ଟିକରା କରି କରି ପୁରା ରାଉଣ୍ଡଟେ ମାରମା, ଥାନା ଛକ୍ ସବୁ। ଇହାଦେ ପଲେଇ ଆସଲା କାଲୀ ମନ୍ଦିରକେ। ଏଟା କାଲୀ ମନ୍ଦିର ଛକ୍ ହେ ଆମର ବରଗଡ଼ର। ୱାଇଡ୍ ମୋଡ଼ରେ ଦେଖଉଛେଁ। ଇନେ ଗୁଟେ ଖୁମା ଥିଲା ମଝାନୁ, ଚିହ୍ନା ବି ଅଛେ ଦେଖ। ଏଇନେ ସେଟା ଆକ୍ସିଡେଣ୍ଟ ଗୁଟେ ହେଇଥିଲା ଯେ ସେଟା ହଟାଗଲା। ଏଇଟା କାଲୀ ମନ୍ଦିର ଦେଖୁଥିବ, ଯେନ୍ ଚାଲି ଯାଉଛନ୍ ସବେ ଇନ ଜୁହାର ବି କରୁଛନ୍। ଏଇଟା ହଉଛେ ଆମର ସକାଲର 5 ବଜେର ନଜାରା। ଇହାନି ନୁହେଁ ଖୁଲବାର୍ ତେଲ୍, ବୋଧେ 6 ବଜେ ଖୁଲା ହେସି ଲେଖା ଲାଗୁଛେ। ଭିତରେ ତ କିଏ ଗୁଟେ ଅଛନ୍, ହଁ, ଭିତରେ ଲୋକମାନେ ଅଛନ୍ ଆକ୍ଚୁଆଲି। ବନ୍ଧା ବନ୍ଧି ଚାଲିଛେ ତେଲ୍। ଏଇଟା ଥିଲା ଆମର କାଲୀ ମନ୍ଦିର ଛକ୍। ତାରପରେ ଆଗଡ଼କି ଯିମା। ମାନେ ଆସିଥିଲେ ଗଲେ ମୁଇଁ ତମକୁ ଦେଖାତେ ଯାଉଛେଁ। ଆଜ୍ ଇନୁ ଟିକେ ଲୋକ୍ ବାକ୍ ଥିବେ, କେନ୍ତା ଦିଶୁଛେ ଜନା ପଡ଼ବା। ଟ୍ରକ୍ଟେ ଆଉଛେ, ଆକ୍ଚୁଆଲି ଭାଲେ ଟ୍ରକ୍ ଚଲୁଛେ, ଟ୍ରକ୍ ଯାଉଛେ। ଆଉ କାଲୀ ମନ୍ଦିର ପାଖେ ଗୁଟେ ଡଷ୍ଟବିନ୍ ଦିଆ ହେଇଛେ ଯେ, ଫିର୍ ବି ଜବଡ଼ା କଚରା ଦେଖୁଛ କି ନି, କେଭେ ନାଇଁ ହେଇପାରେ ସାଫ୍ ଲେଖା ଲାଗଲାନ ଆମର ବରଗଡ଼ଟା। ଆମର ମିନି ଷ୍ଟାଡିୟମ ରୋଡ, ଆର୍ ଏଇ ଜାଗାଟା ଦେଖୁଛ, ଏଇଟା ହଉଛେ ଆମର ନିଶାମଣି ଫିଲ୍ଡ। ଇନୁ ବି ସେ କମ୍ଫୁ କରାଟେ ଶିଖା ହେସି ହେଆଡ଼କେ। ଇହାଦେ ନୁହେଁ ଆସବାର୍ ତେଲ୍, ବୋଇଲେ 5 ବଜେ ତ ତାମାନେ ନୁହେଁ ଆସବାର୍ ତେଲ୍, ଖରା ମାସେ ପଲେଇ ଯାଇଥିସନ୍ ନ। ଆଉ ହେନ ଆଗରେ ଦେଖୁଥିବେ ଲେଙ୍ଗୁ ମିଶ୍ର ମିନି ଷ୍ଟାଡିୟମ। ଏଇଟା ହଉଛେ ଆମର ଲେଙ୍ଗୁ ବାବା ମିନି ଷ୍ଟାଡିୟମ। ଆର୍ ଖୁଲା ହେଇଛେ କି ନି ଦେଖମା। ଇଆଡ଼ୁ ତ ନୁହେଁ ସେ ଗେଟ୍ଟା, ସେ ଆଡ଼ୁ ସେ। ତ ଦେଖୁଛେଁ, ଦେଖୁନ୍, ଏଟା ହଉଛେ ଆପଣଙ୍କୁ ସେନୁ ଦିଶୁଥିବା, ସେ ଆଡ଼ୁ ଗଲି ପଛା ଆଡ଼ୁ ହେଟା ଗେଟ୍ ଅଛେ। ତ ନାଇଁ ଖୁଲା ହେବାର୍ ତେଲ୍ ଏତେବେଲ୍ ତକ୍। ଆଉ ଏଇଟା ଆମର କେଭେ ଯାଇକରି ଇନକେ ଦେଖଉଛେଁ ବି ଆପଣମାନଙ୍କୁ କେନ୍ତା ଥିସି ଯେ ସେ ଜାଗାଟା। ତ ନାଇଁ ଖୁଲବାର୍ ତେଲ୍, ତ ଆଗାଡ଼ିକେ ଯାଉଁ। ଆର୍ ଇହାଦେ ଦେଖୁଥିବେ, ଏଇଟା ହଉଛେ ଆମର ଚାହା ଦୁକାନ, ଗୌର ଟି ଷ୍ଟଲ୍। ଆଜ୍ ନି ଖୁଲବା, ଆଉ ଟିକେ ଗଲେ ଓପନିଂ ହଉଛେ। କେତେବେଲେ ଖୁଲୁଛ ଦା? ଇହାଦେ ସେ କେ? ହେଁ? 5 ବଜେ ଆଡ଼େ। ବାଃ। ଆଉ ଇଆଡ଼େ ନାସ୍ତା ଦୁକାନଟେ ବି ଆମର ରେଡି ହଉଛେ ଇ ଜାଗାନୁ। ସକାଲୁ ସକାଲୁ ତାକର ଚନା ଚୁନି ସବୁ କରବେ, ତାକର କାମ ଧାମରେ ଲାଗିଗଲେନ। ଦେଖୁନ୍, ପିଟୁଛନ୍ ଇନୁ। ଇନୁ ସେ ରେଡି। ବାଃ, ଏତେବେଲେ ସେ ଷ୍ଟାର୍ଟ କରୁଛନ୍। ବହୁତ ମେହନତ ହେ, ବିଜନେସ୍ ଫିଲ୍ଡକେ ଗଲେ ବହୁତ ମେହନତ ହେ। କିନ୍ତୁ ସକାଲୁ ସେ ଲାଗଲେ 8-9 ବଜେ ତକ୍ ଏଇଟା କମ୍ପ୍ଲିଟ୍ ହେଇପାରସି। ତ ସେ ଲାଇନ୍ରେ ଏଇଟା ଇହାନୁ ସେ ଷ୍ଟାର୍ଟ ହେଇଗଲାନ। ଗୋଟେ ଦେଖିଲେ ଚାହା ଦୁକାନଟେ ଖୋଲା ହେଇଥିଲା, ତାର ସାଙ୍ଗେ ସାଙ୍ଗେ ଇହାଚେନି ଆଉ ଗୋଟେ ନାସ୍ତା ଦୁକାନ ତାକର ରେଡି କରୁଛନ୍ ସାମାନ ମାନେ। ଆଉ ଇନୁ ଗୁଟେ ବି ଆମର ନାସ୍ତା ଦୁକାନ ଅଛେ, ଇଟା ବି ବଢ଼ିଆ ଲାଗ୍ସି। ଛୋଟ ଛୋଟ ସିଙ୍ଗଡ଼ା ରଖସନ୍ ଇମାନେ। ଆଉ ତାଙ୍କର ହୋଟେଲର ନାଁ ରାମ ହୋଟେଲ, ହଁ, ପାୱାର ହୋଟେଲ ବୋଲିକି ବି ଜାନସନ୍। ବରଗଡ଼ର ଲୋକମାନେ ଜାନିଥିବେ ପାୱାର ହୋଟେଲ ଏ ବୋଲିକରି। ଏଇ ଜାଗା ଦେଖୁନ୍ କେତେ କାଠ ରଖା ହେଇଛେ, ଇନୁ ୟୁଜ୍ କରାହେସି। କମ୍ପ୍ଲେକ୍ସରେ ଦୁକାନ ଅଛେ, ଇନୁ ଗୁଟେ ଜିମ୍ ଅଛେ, ଦେଖ, DM fitness ବୋଲିକରି। ଇନକେ ଲୋକ୍ ବାକ୍ ଆସ୍ଲେନ। ଆର୍ ଇଫାଲୁ ବି ଏଣ୍ଟ୍ରି ଗେଟ୍ ଏ, ଯେମାନେ କ୍ରିକେଟ୍ ଖେଲସନ୍, ଇଫାଲୁ ଯାଏସନ୍। ଆଉ ଗୁଟେ ଏଣ୍ଟ୍ରି ଗେଟ୍ ଅଛେ ଏଟା ମିନି ଷ୍ଟାଡିୟମର, ଆଉ ଉପରେ ଜିମ୍ ଅଛେ। ଜିମ୍କେ ଆସ୍ଲେନ, ଦେଖି ପାରୁଥିବେ କେତେ ଗାଡ଼ି ମଟର ମାନେ ଅଛେ ଯେ, ବହୁତ ଫିଟନେସ୍କେ ମେଣ୍ଟେନ୍ କରି ରହୁଛନ୍ ପିଲାମାନେ। ପଲେଇ ଆସ୍ଲା ଆମର SP office ଛକ୍, ଦେଖି ପାରୁଥିବେ ସବେ ଯେନ୍ ମାନେ ୱାକ୍ କରୁଛନ୍, ମର୍ଣ୍ଣିଂ ୱାକ୍, ସେମାନେ ଯାଉଛନ୍। ଆର୍ ଇହାଚିନି ବି ଏରିଆଟା ଖାଲି ଅଛେ। ଇନୁ ଗୁଟେ ଚାହା ଦୁକାନ ଅଛେ, ଟିକେ ଗଲେ ଖୁଲବା ଲେଖା ଲାଗୁଛେ, ଖୁଲି ଯାଏସି। ଆଉ ଦେଖୁନ୍, ଇଆଡ଼େ ଦୁକାନ ମାନେ ଆଜି ଗୁଟେ ଖୁଲିଛେ ବୋଧେ। ଇଆଡ଼େ, ହଁ, ଦୁକାନ ମାନେ ଖୁଲଲାନ। ଏନୁ ଆୟୁର୍ବେଦ ଦୁକାନ, ଆଉ କାଣା କାଣା ଏନ୍ ପତ୍ରିକା ମାନେ ବିକସନ୍, ଏଇ ଟାଇପର ଦୁକାନ ମାନେ। ତ ଏଇଟା ହଉଛେ SP office ଛକ୍। କାଏଁ ଲାଗି ବେଲେ ଏଇଟା SP office ହେ, ହେଥିର୍ ଲାଗି ଏଟାକେ SP office ଛକ୍ କୁହାଯାଏସି। ଆର୍ ଇ ସାଇଡ୍ ଆଡ଼େ ଦେଖୁଛନ୍, ପାଏନ୍ ପୁନି ବି ଆପଣମାନେ ଯେନ୍ମାନେ ଚେମ୍ବର ପିଲାମାନେ ରହୁଛନ୍, ଇନୁ ପାଏନ୍ ପୁନି ନେଇ ପାରବେ, ବଢ଼ିଆ ପାଏନ୍ ମାନେ ମିଲସି, ବହୁତ ନେସନ୍। ତାରପରେ ଇଆଡ଼େ ଏନ୍ତା ମାହୋଲ ଅଛେ ଏଇଟା। ସେଆଡ଼ୁ ଦେଖୁଥିବେ ବହୁତ ଲୋକ୍ ତାର୍ ମାନେ ଚାଲି ଆସୁଛନ୍ ଇ ଜାଗାକେ। ଭଣାରୀ ଦୁକାନଟେ ଖୋଲିଲାନ, ଲୋକ୍ ଆସିକରି ଏନେ ଖିଅର ହଉଛନ୍। ବାପରେ ବାପ, ଏତ୍କି ସକାଲୁ ବି ଖିଅର ଅଛନ୍ ମାନେ ଯେନ୍ତେ ହୋ। ଯାଉଁ ଯାଉଁ ଆଡ଼କେ ଯାଉଁ, ଆମର୍ ଗାନ୍ଧୀ ଛକ୍ ଆଡ଼କେ। ଦୁକାନ ଅଛେ, ଗୁରସ୍ ଦୁକାନ। ଏଟା ଖୋଲିଗଲାନ। ଆଉ ଇହାଛିନେ ତ ଗୁରସ୍ ଦୁକାନ ମାନେ ହିଁ ଖୁଲବା, ବହୁତ ଭିଡ଼ ହେବେ ଆଉ ନେବେ। ବାଟେ ବାଟେ ଏଟା ଅଛେ। ଏଟା ଆମର SP office ଛକ୍ ହେନ ଅଛେ। ଆଉ ଏଟା ଗୁରସ୍ ଦୁକାନ ଏଟା, ଆଉ ଇଆଡ଼କେ ଗାନ୍ଧୀ ଛକ୍। ଏଟା ମଝା ମଝାନୁ ଅଛେ। ସକାଲୁ ସକାଲୁ ଯଦି ତାର୍ ମାନେ ଗୁରସ୍ ଖୋଜୁଛନ୍ ବୋଲେ ଇ ଜାଗାକେ ଆସିକରି ନେଇ ପାରବେ। ପୁରା ଦୁକାନ ଖୁଲା ହେଇଗଲାନ। ଦୁକାନ ମାନେ ନୁହେଁ ଖୁଲା ହୁଏ ବୋଲେ ଇ ଜାଗାନୁ ଶୁଇ ଦେଇଛନ୍। ସବୁ ଏରିଆ ଏ ଷଣ୍ଢ ମାନେ ଶୁଇଛନ୍ ଇ ଜାଗାନୁ। ଇଆଡ଼େ ରିକ୍ସା, ଯେନ୍ ପନିପରିବା ରିକ୍ସା ଠେଲା ମାନେ ଇଆଡ଼େ ଗଲେନ। ଇନୁ ବି ଗଜଲକ୍ଷ୍ମୀ ପୂଜା ହଉଥିଲା, ଦେଖିଥିବେ ଆପଣମାନେ। ଏଟା ବି ଆହିନି ପେଣ୍ଡାଲ ପୁଣ୍ଡାଲ ସବୁ ଉଲା ସରିଗଲାନ। ଗାନ୍ଧୀ ଛକ୍ ତ ସିଆଡ଼େ ଅଛେ, ଗାନ୍ଧୀ ବାବାର ଆମର ପ୍ରତିମୂର୍ତ୍ତି ଅଛେ। ତ ଇ ଜାଗା ଯେନ୍ ଗେଟ୍ ଅଛେ ଦେଖୁଛନ୍, ଇନୁ ଶନି ମନ୍ଦିର ବି ଖୁଲିଗଲାନ ମନ୍ଦିର, ଶନି ମନ୍ଦିର। ପୂଜାରୀ ଆଜ୍ଞା ବି ଏନୁ ଅଛନ୍। ଦେଖ, ଇନୁ ପୂଜା ପୂଜି ଷ୍ଟାର୍ଟ ହେଇଗଲାନ। ଆଜି ଯେହେତୁ ଶନିବାର, ଶନିବାର ବେଲେ ସବୁ ଷ୍ଟାର୍ଟ ହେଇଗଲାନ ଇ ଜାଗାନୁ। ରିକ୍ସା ମାନେ ଦେଖୁଥିବ, ଠେଲା ମାନେ ଯାଉଛେ। ତାରପରେ ଇ ଜାଗାନୁ ଦେଖୁନ୍ କେନ୍ତା ମାହୋଲ ଅଛେ ଯେ। ଇ ଜାଗାଟା ମଝାଟା ଦିଆ ହେଇଛେ, କାଏଁଥିର୍ ଲାଗି ବୋଇଲେ ବହୁତ ପ୍ରୋବ୍ଲେମ୍ ହଉଥିଲା, ଇଆଡ଼ୁ ସିଆଡ଼ୁ ଲୋକମାନେ ପଲେଇ ଆସୁଥିଲେ। ଆଉ ହେଦେ ଆମର୍ ଇଲେକ୍ଟ୍ରି ଅଫିସ୍ ଗାନ୍ଧୀ ଚୌକର ଦେଖ, ପେପର ମାନେ ସବୁ ରଖା ହେସି। ତାପରେ ପେପର ମାନେ ସବୁ ବଣ୍ଟା ହେବା ଇ ଜାଗାନୁ ଦେଖୁଛ। ସକାଲୁ ସକାଲୁ 4 ବଜେନୁ ଏଟା ଷ୍ଟାର୍ଟ ହେଇଯାଏସି। ଏଟା ଗାନ୍ଧୀ ଛକ ଏରିଆ ଦେଖିପାରୁଥିବ। ଏନୁ ପାର୍କ ଅଛେ, ଗାନ୍ଧୀ ବାବାର ପ୍ରତିମୂର୍ତ୍ତି ଅଛେ ଏ ଜାଗାନୁ। ଆର୍ ଇ ସାଇଡ୍ ଆଡ଼େ ଏଟା ବି ପେପରର ଦେଖ, ପେପରର କାମ ଚାଲିଛେ ସବୁ। ଆଉ ଇ ଦୁକାନ ମାନେ ଖୁଲି ଗଲାନ ଦେଖ, ଏ ଦୁକାନ ମାନେ ଯେନ୍ ଗାନ୍ଧୀ ଛକ ନୁ ଅଛେ, ଇହାଛିନୁ ସେ ଖୁଲି ଯାଏସି। ଲୋକ୍ ବାକ୍ ଇନକେ ଆସିକରି ଚାହା ଚୁଇ ପିସନ୍। ତାର୍ ସାଙ୍ଗେ ସାଙ୍ଗେ ପଇଡ଼ ମାନେ ବି ଇନୁ ରଖା ହେଇଛେ। ଏଟା ସିଗ୍ନାଲ ଯିବାର୍ ଲାଗି ସିଗ୍ନାଲ ଦେଇଛେ କେଁ? ଆଉ ଦେଖମା, ଦେଖିରି ପାର୍ ହେଇଯିମା। ଆଉ ଏଇଟା ଦେଖ, ପଇଡ଼ ମାନେ ସବୁ। ଇ ଯୁଡ଼େ ଦୁକାନଟା ମସ୍ତ ଖୋଲା ହଉଛେ ତାର ମାନେ। ଆର ଫାଲେ ଫ୍ୟାମିଲି ବଜାର ଅଛି ଆଉ ଜଗନ୍ନାଥ ହୋଟେଲ। ଇହାଦେ ଆମେ ମାନେ ଇ ସିଧା ଯିମା। ଏଟା ଭିଏସ୍ଏସ୍ ନଗର ବାଟୁ କିନ୍ଦରି କରି ଏନ୍ତା କରି ଯିମା ବାନ୍ଧୁଟିକରା। ଇ ଫାଲୁ ଗଲେ ବାନ୍ଧୁଟିକରା ସିଧା ପଡ଼ବା, କିନ୍ତୁ ଆମେ ଟିକେ କିନ୍ଦରି ଦେମା ଇ ଫାଲୁ। ଇନୁ କାଣା ଗୁଟେ ଇଟା ତ ମୁଇଁ ନାଇଁ ଦେଖିଥାଇ, ଟିକେ ଦେଖୁଁ। ବଢ଼ିଆ ବସବାର ବୁସବି ସୁବିଧା ଅଛେ ଲେଖା ଲାଗୁଛେ। ବାଃ, ଭଲ୍ ବନେଇଛନ୍। ଇନୁ ଆକ୍ଚୁଆଲି ବୀର ସୁରେନ୍ଦ୍ର ସାଏର ଷ୍ଟାଚୁ ଥିଲା, ଯେନ୍ଟା କି କେନୁ ଅଛେ ଦେଖେଇଦେମି ଆପଣମାନଙ୍କୁ। ଦେଖିପାରୁଥିବେ କେନ୍ତା ବନି ଯାଇଛେ। ଏଇଟା ପାର୍କ ଗୁଟେ ଥିଲା, 6-7 ବରଷ ଆଗର କଥା କହୁଛେ, ସରି, 3-4 ବରଷ ଆଗରୁ ବି ଥିଲା ଲେଖା ଲାଗୁଛେ। ଏଇଟା ଇହାଦେ ଦେଖୁଛନ୍, ବଢ଼ିଆ ଆମର ମିଶନ ଶକ୍ତି, ମିଲେଟ୍ ଶକ୍ତି କେଫେ ଲେଖା ହେଇଛେ। ହଁ, ମିଲେଟ୍ ଶକ୍ତି କେଫେ ବନି ଯାଇଛେ। ସବୁ ପରିବର୍ତ୍ତନ ହଉଛେ ଭାଇ। ଆଉ ଇନ କେଡ଼େଟେ ଆମର ଇଲେକ୍ଟ୍ରି ଅଫିସ ବନିଛେ, ଦେଖୁଛ କି ନି? ଏଇଟା କିଛି ନାଇଁ ଥାଇ ଆଗରୁ, 3-4 ବରଷ ଆଗରୁ ସେ କିଛି ନାଇଁ ଥାଇ। ଏନେ ମୋର୍ ସାଙ୍ଗ ଗୁଟେ ରହୁଥିଲା, ତାର ଘର ଥିଲା। ଆଉ ଡିଜାଇନ ମାନେ ବି ବଢ଼ିଆ କରାହେଇଛେ, ସମ୍ବଲପୁରୀ ଲୋଗୋ ମାନେ। ଆରେ ଉପରେ ବିଜୁ ଜନତା ଦଳ ରାଜ ଅଛେ ତାର ଲେଖା ଲାଗୁଛେ। ଇଆଡ଼କେ ଦେଖୁଛ କି ନି କେନ୍ତା ଅଛେ? ଇଟା ବି ମାର୍କିଂ କରାହେଇଛେ ଦେଖ, ଇଲେକ୍ଟ୍ରି ଅଫିସ କେ ବି ମାର୍କିଂ କରାହେଇଛେ। ଇଟା ବି ଉଡ଼ବା, ସବୁ ଜବରଦଖଲ। ଆରେ ବାଃ, ସବୁନୁ ମାର୍କିଂ କରାହେଇଛେ। ଇ ଜାଗାନୁ ଦେଖ, ସବୁନୁ ଲାଲ ଲାଲ ଧପ୍ପା ମାନେ ସବୁ ମାର୍କିଂ କରାହେଇଛେ, ସବୁ ଉଡ଼ବା। ଡିଷ୍ଟ୍ରିକ୍ଟ ସିଭିଲ ସପ୍ଲାଏ ଅଫିସ ବରଗଡ଼। ଆର୍ ଇ ଜାଗାନୁ ଦେଖ, ଫୁଲ୍ ଗଛ୍ ମାନେ ଅଛେ, ଫୁଲ୍ ତୁଲୁଛନ୍ ଲୋକ୍ ବାକ୍ ଆସିକରି। ଗାଏ ମାନେ ଇନୁ ଷ୍ଟ୍ରାଇକ୍ କରିଛନ୍। ଆରେ ଭାଇ, କାହେଁ ଷ୍ଟ୍ରାଇକ୍ କରିଛ? ଗାଡ଼ି ମଟର ବି କିନ୍ଦରି କରି ଆସବାର୍ ଲାଗି ପଡୁଛେ। କେନ୍ତା ଷ୍ଟ୍ରାଇକ୍ କରିଛନ୍ ଦେଖ। ଇଆଡ଼େ ଦେଖୁଛ, ଇଆଡ଼େ ସରକାରୀ ଅଫିସ ମାନେ ଯେତେ ଅଛେ, ଇ ଏରିଆଟା ହେନ୍ତା କଭର ଅଛେ। ଜିଲ୍ଲା ନିୟୋଜନ କାର୍ଯ୍ୟାଳୟ, ଯେନ୍ତା ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ଅଫିସ ଏ ସାମ୍ନାଟା। ତାରପରେ ଇନୁ ଆମର ଜିଲ୍ଲା ସଂସ୍କୃତି ଭବନ ଦେଖ, ଇନୁ ଫ୍ରି ଲାଇବ୍ରେରୀ ଏ, ଇ ଜାଗାଟା। ଆସିକରି ଇନୁ ବହୁତ ପିଲା ପଢ଼ସନ୍। ଇହାଚିନି ଦୁଇ ବାଟିଆ ପଲେଇ ଆଏଲା। ଇଆଡ଼େ କଲେକ୍ଟର ଅଫିସ ହେ, ଇଆଡ଼କେ ସିଧା ଯିବେ ବେଲେ ତଲବାଟୁ, କିନ୍ତୁ ଟିକେ ଆଡ଼କେ ଯାଇକରି ଇଆଡ଼କେ ନେଇ ହେବା, ହେଥିର୍ଲାଗି ମୁଇଁ ଉପରୁ ଯାଉଛେଁ। ଆଉ ହେନ ଦେଖ, ଗଜଲକ୍ଷ୍ମୀ ପୂଜା ହଉଥିଲା, ଦିଶୁଥିବା ତମକୁ ମାନଙ୍କୁ ପେଣ୍ଡାଲ ଥିଲା। ଆଉ ଇନୁ ସବୁ ଡେକୋରେସନ୍ ଥିଲା, ସରିଗଲାନ। ତ ତ ମୁଇଁ କଲେକ୍ଟର ଅଫିସର ଫିଲ୍ଡ ଦେଖାବାର୍ ଲାଗି ଖାଲି ଇଫାଲେ ଯାଉଛେଁ। ଇଟା ଦେଖ, ଇଟା ହଉଛେ କଲେକ୍ଟର ଅଫିସ ରୋଡ ବୋଲସନ୍ ଇ ଜାଗାକେ। ଇନୁ କାଣା କାଣା ଚାଲିଛେ, ମାଛ୍ ମାନେ ଦେଖ। କେଁ ମାଛ୍ ଆଏ ହୋ? ଓହୋ। ତ ମାଛ୍ ମାନେ। ସବୁ ବହୁତଟେ ଗାଡ଼ି ଅଛେ ଏଇ ଜାଗାନୁ। ଆଉ ମାଛ୍ ମାନେ ନେଇକରି ବିକବାର୍ ଲାଗି ଯିବେ ଲେଖା ଲାଗୁଛେ। ତ ଏ ସିଧା ରୋଡ କଣ୍ଟିନ୍ୟୁ କରୁଁ ଇହାଚିନି। ଅତିରିକ୍ତ ଜିଲ୍ଲାପାଳଙ୍କ ଆମର ରହେସନ୍, ତାଙ୍କର ରେସିଡେଣ୍ଟ ଥିଲା। ଆର୍ ଏ ଫାଲୋ ସେ ବାଉଣ୍ଡ୍ରି ଚଉଡ଼ା ହେଇଗଲାନ, ନାହେଲେ ଆଗ ଛୋଟ ରାସ୍ତା ଥିଲା। ଏ ଫାଲୋ ସେ ଏଇଟା ବାହାରଲା। ଆର୍ ଇନୁ ବିଦ୍ୟାସାଗର ସ୍କୁଲ ଥିଲା ତ ହେତେବେଲକେ, ଇହାଚିନି କାଣା ଅଛେ କି ଜାନେ। ତ ଏଇଆନ୍ ସିଧା ରାସ୍ତା, ଆଉ ଇଟା ହିଆଡ଼ୁ କିନ୍ଦ୍ରି କରି ହେଲା ଏଇ ରାସ୍ତା କନେକ୍ଟ କରୁଛେ ଏଇ ଗୁଟେ ଜାଗାକେ। ଆର୍ ସିଧା ଯିମା ବେଲେ ସୁନାରୀପଡ଼ା ପଡ଼ବା, ସୁନାରୀପଡ଼ା ବାଟୁ କାଟିକରି ସିଆଡ଼କେ, ତାପରେ ମୁଡ଼ମା ବେଲେ ପଲେଇ ଆସବା ବାନ୍ଧୁଟିକରା ଜାଗାକେ ପଲେଇ ଆସଲା। ଇଆଡ଼କେ ଗଲେ ଆପଣମାନେ ପୁରା ହାଇୱେକେ ବାହାରବେ, ଏନ୍ଟାକେ କହେସନ୍ ଆମର୍ ଘୁଲିପାଲି ଛକ୍। ଆର୍ ଇଆଡ଼ୁ ସେ ଆଇନେ କଣ୍ଟିନ୍ୟୁ କର୍ମା, ଇଆଡ଼ୁ ଗଲେ ସିଧା ଆମେ ପହଞ୍ଚି ଯିମା ବାନ୍ଧୁଟିକରା। ଏଇଟା ସୁନାରୀପଡ଼ା ଗଲି। ବାନ୍ଧୁଟିକରା ଛକ୍ ପାଖାପାଖି ଇହାଚିନି ପହଞ୍ଚି ଗଲେନ। ଆର୍ ଇହାଚିନି ଦେଖିପାରୁଥିବେ ପୁରା ଉଜାଲା ଅଛେ। ଇହାଚିନି ଟାଇମ୍ ହେଇଯାଇଛେ 5:45। ସେନୁ କେତେବେଲେ ବାହାରିଥିଲି ସୁନ୍ ନାଇନ, କେତେ କହିଥିଲି ସେ ଜାଗାନ, ବୋଧେ 5 ବଜେ ଆଡ଼େ ପାଖାପାଖି ବାହାରିଥିମି, 5ରୁ 5:10 ଭିତରେ। ତ 5:45 ଇହାଚିନି ହେଇଛେ, ଆଉର୍ ପୁରା ଉଜାଲା ହେଇଗଲାନ। ସକାଲ ପହ ପହନୁ ବାହାରିଥିଲା, ଯେତେବେଲେ ଅନ୍ଧାର ଥିଲା, ଆର୍ ଇହାଚିନି ପୁରା ଉଜାଲା ହେଇଛେ, ଦେଖିପାରୁଥିବେ। ତ ବାନ୍ଧୁଟିକରା ଛକ୍ ହେଦେ ଦେଖଉଛେ। ଆସଲା ଆମର୍ ବାନ୍ଧୁଟିକରା ଛକ୍, ଦେଖିପାରୁଥିବେ, ଯେନ୍ ମୁଇଁ ବୀର ସୁରେନ୍ଦ୍ର ସାଏଙ୍କର ପ୍ରତିମୂର୍ତ୍ତି କଥା କହିଥିଲି, ଆଗ ସେ ଯେନ୍ ଏରିଆଟେ ଦେଖେଇଥିଲି, ସେନୁ ଥିଲା ବୋଲିକରି, ଇହାଚିନି ଇନକେ ପଲେଇ ଆସିଛେ। ବହୁତ ବରଷ ହେଲାନ ଆସିଛେ ବୋଲନ୍ ତ। ତ ଇଟା ହଉଛେ ସିଆଡ଼ୁ ଆସ, ଇଟା ଗାନ୍ଧୀ ଛକ୍, ତାପରେ ଇଟା ହଉଛେ ବାନ୍ଧୁଟିକରା ଛକ୍, ଆଉ ସିଧା ଯିବେ ବୋଲେ ଭଟଲି ଛକ୍। ତ ଆମେ ଇଆଡ଼ୁ ଆସଲା, ଭିଏସ୍ଏସ୍ ନଗର ବାଟୁ, ଆର୍ ଆମେ ଇଆଡ଼କେ ଯିମା ସିଧା, ଏଟାକେ ଖଜୁର ଟିକରା କୁହାଯାଏସି। ତ ଏନୁ ଫଟୋଟେ ନେଇ ଆସି ଥମ୍ବନେଲ୍ ଲାଗି। ଆମେ ଇ ଫାଲକେ କଣ୍ଟିନ୍ୟୁ କର୍ମା ଆର୍ ଯିମା ଖଜୁର ଟିକରାକେ। ଦେଖ, କେତେ ଲୋକ୍ ଚାଲି ଚାଲି ଆସୁଛନ୍, ଆଉ କେତେ ଲୋକ୍ ଇହାଚିନି ଉଠି ଗଲେନ, କୁକୁରମାନେ ବି ଉଠି ଗଲେନ ଅଲରେଡ଼ି। ଇଆଡ଼କେ କଣ୍ଟିନ୍ୟୁ କରି କରି ଯିମା। ଏଟା ଥିଲା ବାନ୍ଧୁ ଟିକରା, ଆଉ ଏଟା ହେଲା ଖଜୁର ଟିକରା, ଟିକରା, ଟିକରା। ଇଆଡ଼େ ବି ଦୁକାନ ମାନେ ଖୁଲି ଯାଇଛେ, ଦେଖ। ସକାଲୁ ସକାଲୁ ଯଦି କାଣା ଘିନବ ବୋଲେ ଏ ଫାଲେ ବି ଖୁଲା ହେଇଗଲାନ। ପାଖାପାଖି 5:45 ଆଡ଼କେ ଆଗରୁ ଖୁଲିଦେବା ଲେଖା ଲାଗୁଛେ, ଯେହେତୁ ଆମର୍ ଗୁରସ୍ ରଖବାର୍ ସାମାନ ମାନେ ଅଛେ, ହେଲେ ଗୁରସ୍ ବି ଦଉଥିବେ ନା। ଆଉ ଇନୁ ମହାଲକ୍ଷ୍ମୀ ହୋଟେଲ ଅଛେ, ଦେଖ, ଏଇଟା ବି ଖୁଲିଗଲାନ। ସେମାନେ ବି ପ୍ରସ୍ତୁତିରେ ଚାଲିଲେନ, ତାଙ୍କର ସବୁ କାମ ଚାଲିଛେ। ଆଉ ଏଇଟା ହଉଛେ ଆମର୍ ପିକେ ପାତ୍ର, ଯେନ୍ ଆମର୍ ଚାଇଲ୍ଡ ସ୍ପେଶାଲିଷ୍ଟ କହେସନ୍। ଇନକେ ବହୁତ ଲୋକ୍ ଦେଖି ଆସନ୍, ଆମର ଭଞ୍ଜାକେ ତ ଆନସନ୍, ମୁଇଁ ଜାନିଛେଁ। ଏଇଟା ପିକେ ପାତ୍ରର, ଇନକେ ଆସିପାରବେ। ଏଇଟା ଖଜୁର ଟିକରା ଛକ୍ ନୁ ଅଛେ, ବାନ୍ଧୁ ଟିକରା ଛକ୍ ନୁ ଭିତରକେ ଢୁକି ଗଲେ। ଏ ଫାଲକେ ବଢ଼ମା କଣ୍ଟିନ୍ୟୁ, ଆଡ଼କେ ଆଇବା ଜଜ୍ ହାଇସ୍କୁଲ, ହେନୁ ଦେଖମା କେତେ ଲୋକ୍ ଆଇଛନ୍ ଦୌଡ଼ି ଦୌଡ଼ାଇ। ଆମେ ଚାଏଲ୍ ତେଲ୍ ପଲେଇ ଆସଲାନ କେନ୍‌କେ, ଜଜ୍ ହାଇସ୍କୁଲ ଫିଲ୍ଡକେ। ତ ଦେଖଉଛେଁ, ଇନୁ ଗୁଟେ କେନ୍ ଏକାଡେମୀ ଷ୍ଟୁଡେଣ୍ଟ ମାନେ ଆସିଛନ୍, ୟେଲୋ କଲର୍‌ର ସାର୍ଟ ପିନ୍ଧିକି ଦୌଡ଼ୁଛନ୍, ବ୍ଲାକ୍ କଲର୍‌ର। ଇଟା ଦେଖ, ଏଟା ହଉଛେ ଆମର୍ ଜଜ୍ ହାଇସ୍କୁଲ। କିଛି ଦିନ ଆଗରୁ ଇନକେ ଆଇଥିଲା, ଆଉ ହେନ୍ତା କାଦୋ ଥିଲା। ସକାଲୁ 4 ବଜେ ବବା ସାଙ୍ଗେ ଗୁଟେ ଥିଲି, ଆଗରର ବ୍ଲଗ୍ ଦେଖିଥିବ ବୋଲେ ଜାନିଥିବ ତମେମାନେ। ତ ହେନ୍ତା ହାଲତ ଥିଲା ଏଇ ଜାଗାନୁ, ଯେନ୍ତା ଏଇ ଜାଗାନୁ କାଦୋ ଅଛେ, ଜାଗା ଜାଗାନୁ ହେନ୍ତା ଥିଲା। ଆର୍ ଇହାଚିନି ଦେଖ, ଆମର୍ ଜଜ୍ ହାଇସ୍କୁଲ ଫିଲ୍ଡ କେନ୍ତା ଦିଶୁଛେ। ଭିତରକେ ନାଇଁ ଯାଏନ, ଏଣୁ ଦେଖେଇ ଦଉଛେଁ ତମକୁ ମାନକୁ। ର, ଜୁମ୍ ଟିକେ କରିନେସି, 1x କରିଦମା। ହଁ, ଜହ ହେଇଗଲା। ହଁ, ଫେର୍ ଜହ ହେଇଗଲା। ହଁ, ଇଟା ଦେଖ, 1xରେ ଏନ୍ତା ହାଲତ ଅଛେ ଆମର୍। ଇଟା ମୀନା ବଜାର ବସ୍‌ସି ଇନୁ। ଫେର୍ ଥରେ ଆମର୍ ଯେହେତୁ ଧନୁଯାତ୍ରା ବରଗଡ଼ ବାଲେ କହେବାର୍ ଲାଗି ପଡ଼ବା, ଇନୁ ମୀନା ବଜାର ବସ୍‌ସି ଗାଇସ୍। ଆଜି ଭିତରକେ ନାଇଁ ଢୁକୁନ, ଇନୁ ପଲାମା। ଆମର୍ ଜଜ୍ ହାଇସ୍କୁଲ ଫିଲ୍ଡ, ଏଇଟା ଦେଖ ଜଜ୍ ହାଇସ୍କୁଲ। ଯେତେବେଲେ ବ୍ରିଟିଶ ମାନଙ୍କର ଜମାନାନୁ ଏଇଟା ଅଛେ। ଇନୁ ଗୋଟେ ବହୁତ ବଢ଼ିଆ ଜିନିଷଟେ ଅଛେ ଦେଖ, ଡେ ୱାନ୍ ଆର୍ ୱାନ୍ ଡେ। ଡେ ୱାନ୍ କେତେ ଷ୍ଟ୍ରଗଲ୍ କରାଯାଉଥିଲା, ଆଉ ୱାନ୍ ଡେ ତାକରେ ଗାନ୍ଧୀଜୀ ମେହନତ କରି କରି ଗୋଟେ ଓକିଲ ବନିଥିଲେ। ଦେଖ, ଏ ଜାଗାନୁ ହେଟା ଶିଖବାର୍ ଲାଗି କୁହାହେଇଛେ। ଆଉ ଇନୁ ଯେତେ ଇନୁ ଯେନ୍ କାନ୍ଥି ମାନେ ଅଛେ, ଯେତେ ଦେଖୁଛ, କେତେ ଶହୀଦ ହେଇଛନ୍ ଆମର୍ ବରଗଡ଼ର, ସମକର ଇନୁ ପୋଷ୍ଟର ଅଛେ। ଦେଖ, ଶହୀଦ ଅଶୋକ କୁମାର ବେହେରା, ଶହୀଦ ବଳରାମ ପ୍ରଧାନ, ସାଙ୍ଗ ଗାଁର ତାକର ସେନୁ ଶହୀଦ ସ୍ତମ୍ଭ ବନା ହେଇଛେ। ଏଟା ଶହୀଦ ରଞ୍ଜନ ଦାସ ଖଣ୍ଡଦାର। ବାକି ତ ମୁଇଁ ହେତେ ନାଇଁ ଜାନି, କିନ୍ତୁ ଇନୁ ସମକରଟା ଅଛେ, କବି ମାନଙ୍କରଟା ବି ଅଛେ, ହେଲା, ସବୁ ଜାଗାନୁ ଅଛେ। ଆଉ ଗୁଟେ ଗେଟ୍ ଝରିଛା ସ୍କୁଲର। ଆଉର୍ ଇ ଜାଗାନୁ ଦେଖ, ସେ ପନିପରିବା ମାନେ ସବୁ ବସି ଯାଇଛେ ମାର୍କେଟଟା। ଏ ସବୁ କଭର କର୍ମା, କିନ୍ତୁ ମୁଇଁ ଟିକେ ଘିନି ନାଇଁ ଜାନେ, ମୋର୍ ମା ସାଙ୍ଗେ ଦିନେ ଆଏମି ଜାଲ୍ ତେଲ୍, ଆଉର୍ ସବୁ ଯାହା ଯାହା ସବଜି ପତର ରେଟ୍ ପଚରେଇ କରି ସବୁ କଭର କର୍ମା। ଦେଖ, ଏଇ ଜାଗା, ଏଇଟା ହଉଛେ ଯୋଶୀ କମ୍ପ୍ଲେକ୍ସ, ତାର ତଲେ ଏଇଟା ସକାଳେ ସକାଳେ ବସେଇଛେ। ଏଇଟା ବହୁତ ଭିଡ଼ ହେବେ, ଇହାନି କିଛି ଭିଡ଼ ନୁହେଁ ହେବାର୍ ତେଲ୍। ଏଇ ଜାଗାଟା ଦେଖୁଥିବ, ଇଆଡ଼େ ପୁରା ବିଶିପଡ଼ା ଆଡ଼କେ ଲମିଛେ ଏଇଟା। ଏଇଟା ଚାର୍ ଛକ୍ ଅଛେ, ଇନୁ ସେ ଗରୁପଡ଼ା ଯାଏସି, ଇ ଫାଲେ ତ ଆସଲା ଖଜୁରଟିକରା, ଆଉର୍ ଇ ଫାଲକେ ବିଶିପଡ଼ା, ଆଉର୍ ସେ ଫାଲକେ ଆମର ହସ୍ପିଟାଲ ରୋଡ ପାଖେ ବାହାରମା। ତ ଆମେ ଇ ଫାଲୁ ଯାଉଁ, ହଁ, ଠିକ୍ ହେବା। ଇ ଫାଲୁ ଯାଉଛେ, କାଁ ହେଲା କି ଶନିବାର, ଆଜି ତ ଶନିବାର ହେଇଗଲାନ, କାଲି ଶୁକ୍ରବାର ଥିଲା। ଶୁକ୍ରବାର ଦିନ ଇନୁ ମିକ୍ସଚର ବଜାର ବସେ, କେନ୍ ଜାଗା ଏ ଦେଖେଇଦେମି, ହେଥିର୍ ଲାଗି ଇ ଫାଲୁ ଟିକେ ଯାଉଛେ। ମାନେ ପନିପରିବା ସବୁ ବସସି, ଆଉ ଟିକେ ଗଲେ ବସବା, ଏ ତାକର ଅଛେ ଦେଖୁଛ, ସବୁ ଗାଡ଼ି ଗୁଡ଼ା କରି। ତ ଇ ସାଇଡ୍ ଆଡ଼େ ଆମର୍ ଶୁକ୍ରବାର ମିକ୍ସଚର ବଜାରଟା ବସସି। ଦେଖ, ମିକ୍ସଚର ମାନେ ପଡ଼ିଛେ ସାଇଡ୍ ଆଡ଼େ। ଏ ସାଇଡ୍ରେ ସବୁ ମିକ୍ସଚର ବଜାର ବସସି। ଆଗଡ଼େ ବି ବସଲା, ଇଆଡ଼େ ସବୁଆଡ଼େ ବସସି। ଶୁକ୍ରବାର ଦିନ ଆଏବ ବୋଲେ ତମେ ଘିନି ପାରବ। ଏଇଟା ହଉଛେ ଥାନା, ଆମର ବରଗଡ଼ର ଥାନା। କଏଦୀ ମାନେ ଏନୁ ଅଛନ୍, କଏଦୀ ଭାଇ ମାନେ। ଯାତ୍ରା ବେଲେ ଆମର ଯେତେ ତାର ମାନେ ଅଟୋ ଆଏସନ୍, ହାତୀ ଆଏସନ୍ ସବୁ ଇ ଭିତରେ ବଡ଼ଟେ ଫିଲ୍ଡ ଅଛେ ହେଥିର୍ ଲାଗି। ଆଉ ଏଇଟା ଗୁଟେ ଟାଙ୍କିଟେ ବନୁଛେ, PID ଟାଙ୍କିଟେ। ଫାଲେ ଜବରଦଖଲ ଉଚ୍ଛେଦ ହଉଛେ, ଆଉ ଗୁଟେ ଫାଲେ ଭାଇ ଝଗଡ଼ା ଅଛେ, ସେଟା ଉଚ୍ଛେଦ ନାଇଁ ହବାର୍ ଦେଖ। ତ ଏଟା ପଲେଇ ଆସଲା ଆମର ଥାନା ଛକ୍ ପାଖକେ। ଆଉ ଇଆଡ଼କେ ଗଲେ ପଡ଼ିବା ଲେଙ୍ଗୁ ମିଶ୍ର ଛକ୍, ଲେଙ୍ଗୁ ବାବା ଛକ୍, ମୋର୍ ବାବା ଲାଗବେ। ଆଉ ସିଆଡ଼କେ ଆମର ନଦୀପଡ଼ା, ତାପରେ ଅମାପାଲି ବ୍ରିଜ୍ ଅଛେ, ସିଆଡ଼କେ ଅଲଗା ଦିନ କଭର କର୍ମା। ଇନ ଦେଖ, କାଣା କାଣା ଆନଲେ ନ ଇଏ ବସେଇ। ଦେଖ, ସିଙ୍ଗଡ଼ା, କାଣା କାଣା ସବୁ ଆନଲେ ନ ଏଇ ଜାଗାକେ, ବଡ଼ହଲ, ଅମୁଲମଡ଼ା, ସବୁ ଜିନିଷ୍ ଆନଲେ ନ ଦେଖ। ଏଇଟା ମାନେ ସବୁ ଜବରଦଖଲ ଲାଗି ଏଇଟା ଉଡ଼ିଛେ ସବୁ ଜିନିଷ୍, ଜବରଦଖଲ ଥିଲା ଏଇ ଜାଗା। ଏଇଟା ପିପଲାନି। ଇହାଚିନି ଆମେ ଇ ଫାଲକେ ଯିମା, କଣ୍ଟିନ୍ୟୁ କର୍ମା କାଲି ମନ୍ଦିର ତକ୍। ଏଇଟା ଗୁଟେ ରାଉଣ୍ଡେ ହେଇଗଲା। ଆଉ ଇହାନି ତ ମୁଇଁ କାଁ ବୋଲସନ୍ କି ପଇସା ନାଇଁ ଆନିଥିଲି ଲାଗି ଚାହା ନାଇଁ ପିଆନା, ବଢ଼ିଆ ଚାହା ଦୁକାନଟେ ଥିଲା, ସେଟା ବ୍ଲଗ୍ ତ ବନାମା, ଅଲଗା ବ୍ଲଗ୍ ମାନଙ୍କୁ ଦେଖେଇଦେମା। ଆଉ ହଁ, ମୁଇଁ ଗୁଟେ ତମେ ଯେନ୍ତା ଝଗଡ଼ାକେ ଯେଟା ବରଗଡ଼ର ନେଇକରି ଗୁଟେ ବନା ହେଇଛେ, ସେଟା ଅପଲୋଡ଼ ହେଇଯାଇଛେ ୟୁଟ୍ୟୁବ୍ ନୁ, ସେନ୍କେ ଯାଇକରି ଆପଣମାନେ ଦେଖିପାରବେ। ଏଇ ଭିଡ଼ିଓ ଯେତେବେଲେ ଅପଲୋଡ଼ ହେବା, ତାର ମାନେ ସେତେବେଲକେ ହେଇଯାଇଥିବା ନ ସେଟା ବି। ତ ଆପଣମାନେ ହେନ୍କେ ଯାଇକରି ଦେଖିପାରବେ। ତ ଆଉ କାଣା, ଏନ୍ତା ବହୁତେ ଭିଡ଼ିଓ ନେଇକରି ଫେର୍ ଆସୁଛେଁ, ଚ୍ୟାନେଲ୍ରେ ଯୁଡ଼ି ରହୁନ୍ ଆଉ ବରଗଡ଼ର ହାଲଚାଲ ଜାନୁନ୍। ତ ଭଲେ ଥାଉନ୍ ଗାଇସ୍, ଟାଟା, bye bye, see you all guys.